ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏଖେନ୍ ଟାଇମ୍ ହଉଛେ 4:32, ମାନେ ଏଇଟା 4:30 ହେଇଗଲାନ। ଆଉ ଏଖେନ୍ ମୁଇଁ ଛତ ଉପରେ ଅଛେଁ, ଚାହା ପିଉଛେଁ, ମାନେ ଚାହା ମୋର୍ ମା ବନେଇଥିଲା ବୋଲେ ଚାହା ପିଉଛେଁ। ଆଉ ଆଜ୍ ଖରା ବି ଦଉଛେ ଆଉ ମାନେ ପବନ ବି ଦଉଛେ, ତ ପୁରା ମସ୍ତ ଲାଗୁଛେ ଚାହା ପିକା ଯେ ଏନ୍ତା ଟାଇମ୍ ଥିକି। ତ ଆଜ୍ ବି ଭ୍ଲଗ୍ଟା ଲେଟ୍ ସେ ଷ୍ଟାର୍ଟ କରୁଛେଁ। ତ ଭିଡ଼ିଓକେ ଆଗେ ଦେଖ, ଆଉ କାଲ୍ କା ହଉଛେ ମାନେ ମୋର୍ ଡେଲି ଭ୍ଲଗ୍ର ଲାଷ୍ଟ ଡେଟ୍। ମାନେ ମୁଇଁ କହିଥିଲି ଯେ ମାନେ ଏପ୍ରିଲ ମାସଟା ଖାଲି, ଆମର୍ ସ୍କୁଲ ଯେନ୍ ଦିନୁ ଛୁଟି ହେଲା ହେ ଦିନୁ କହିଥିଲି ଯେ ମାନେ ହେ ଦିନୁ ଏପ୍ରିଲ ମାସ ଲାଷ୍ଟ ଯାକର୍ ପୁରା ଡେଲି ଭ୍ଲଗ୍ ଆଏବା। ବେଲେ କାଲ୍ 30 ତାରିଖେ, ତ ମୁଇଁ ପରଦିନେ ଭିଡ଼ିଓ କାଲ୍ ଇଟା ଅପଲୋଡ଼ କରବି, ତାର୍ ପରେ ଡେଲି ଭ୍ଲଗ୍ ବନ୍ଦ କରବି କହୁଛେଁ, ହେଲା। ତ ଭିଡ଼ିଓକେ ଆଗେ ଦେଖ ଆଉ ଏନ୍ଜୟ କର। ତ ଫ୍ରେଣ୍ଡସ୍, ଏଖେନ୍ ମୁଇଁ ଉପରେ ଅଛେଁ, ଆଉ ଏଖେନ୍ ମାନେ ସନସେଟ୍ ହେବାର୍ ଲାଗି ଟିକେ ଟିକେ ହେଲାନ, ମାନେ ଅରେଞ୍ଜ ଅରେଞ୍ଜ ହେଲାନ ଟିକେ। ଆଉ ଆଜ୍ ପୁରା ଧୁକୁଛେ ପୁରା, ମାନେ ପବନ ବହୁତ ଦଉଛେ। ଆଉ ତ ଭିଡ଼ିଓକେ ଆଗେ ଦେଖ। ଆଉ ଏଖେନ୍ ତ ଛତ ଉପରେ ଅଛେଁ, ବସିଛେଁ, କିହେ ନିନ ମୋର୍ ସଙ୍ଗେ, ମୁଇଁ ଏକଲା ନ ଅଛେଁ। ଛତ ଉପରେ ବସିଛେଁ, ଦେଖ। ମସ୍ତ ପାଗ୍ କରିଛେ ପୁରା, ମୁଇଁ ଦେଖେଇ ଦଉଛେଁ ଟିକେ, ହେଲା। ଏଖେନ୍ ସନସେଟ୍ ହଉଛେ, ଆଉ ମୁଇଁ ଭାବଲି ଦେଖେଇ ଦେସି କହିକରି, ତ ମୁଇଁ ଜଲ୍ଦି ବ୍ୟାକ୍ କ୍ୟାମେରା ଆଡ଼ୁ ଦେଖେଇ ଦଉଛେଁ, କାହିଁକି ଏଖେନ୍ ସନସେଟ୍ ହେଇଯାଉଛେ, ହେଲା। ହଁ, ଏଇଟା ସନସେଟ୍ ହଉଛେ, ମୁଇଁ ଜୁମ୍ କରି ଦଉଛେଁ, ମସ୍ତ ନଜାରା ଦିଶୁଛେ ପୁରା। ଦେଖ। ତ ଭିଡ଼ିଓକେ ଆଗେ ଦେଖ।